ନାରୀ ଶିକ୍ଷା ଆଲୋଚନା କର୍ମା ଯେ ସବୁ ବିବାହିତା ମହିଳାମାନେ ମଥାର ସିନ୍ଦୁର ଧାରଣ କରନ୍ତି। ସଭେ ସିନ୍ଦୁର ମାଖସନ୍। ଯିଏ ବି ହିନ୍ଦୁ ନାରୀମାନେ, ଯିଏ ବି ବିବାହିତା ନାରୀ, ସେ ମଥାର ସିନ୍ଦୁର ଧାରଣ କରସନ୍। ହେଲେ ସେ ସିନ୍ଦୁର ମାଖବାର ନୀତି ନିୟମ କିଏ ଜାନିଛନ୍ କି ନାଇଁ କହି ତ ନାଇଁ ପାରେ। ଅଧା ଲୋକ ଜାନିଥିବେ, ଅଧା ନାଇଁ ବି ଜାନିଥିବେ। ସେଇ ସିନ୍ଦୁର ଲଗାବାର ନୀତି ନିୟମ ଟିକେ ଆଜି ମା ମାନଙ୍କୁ ବତେଇ ଦେମା। ମାମୁକୁ ଆକ୍ଚୁଆଲି କେତେ ଜାଗାରେ ସିନ୍ଦୁର ଲଗାବାର କଥା? ବତେଇ ଦିଅ ଗୋ। ବତେଇ ଦେମା। ହଁ। ଆର୍ କେନ୍ତା ନୀତି ନିୟମରେ ସିନ୍ଦୁର ଲଗାବାର କଥା? ହଁ, ହଁ। କେନ୍ କେନ୍ ଜାଗାରେ ଲଗାଲା ବେଳେ କେନ୍ କେନ୍ ଦେବୀ ଦେବତାଙ୍କୁ ସ୍ମରଣ କରବାର କଥା? ହଁ। ସେହି ଦେବତାମାନଙ୍କୁ କାଣା କାଣା ମାଗବାର କଥା? ହଁ, ହଁ, ହଁ। ସବୁ ବୁଝାମା। ବୁଝେଇ ଦିଅ। ମାମୁକୁ ସବୁ ନୀତି ନିୟମ ଯଦି ଜାନଲେ ଗୋ ମାମୁ, ହଁ, ହଁ। ସମସ୍ତଙ୍କର ମଙ୍ଗଳ ହେବା, ହେବା, ହେବା। ସମସ୍ତଙ୍କର ଉତ୍ତରୋତ୍ତର ଉନ୍ନତି ହେବା। ଆମ ନନୀ ତଗଲା ହେବା। ହଇ ଗୋ ମାମୁ, ହଁ। ବୁଝେଇ ଦେମା ନାଇଁ କା? ମା ଗୋ ମାଉସୀ ମୋର ଯେତେ ଅଛ ବସି ଗୋ ମା ମାନେ, ମନ କାନ ଦେଇ ଶୁନ। ନାରୀମାନଙ୍କର ଲଭ୍ ଷ୍ଟୋରି ଗାଏମା, ଗାଏମା, ଟିକେ ଅପେକ୍ଷା କର। ମା ଗୋ ମାଉସୀ ମୋର ଯେତେ ଅଛ ବସି ଗୋ ମା ମାନେ। ଆଜ୍ଞା, କାଁ ବୋଲେ କହ ତ? Love story. Love story. ଯେ ପହେଲା ତ ଜ୍ଞାନୀ ଗୁଣୀ ମାନେ ଶାନ୍ତି ହେଲେ ନ? ହଁ, ହଁ। ତାରପରେ ମା ମାନଙ୍କର ମନକେ ଟିକେ ଶାନ୍ତି କର୍ମା। ତାରପରେ ୟଙ୍ଗଷ୍ଟାର ଭାଇ ମାନକୁ ଦେଖମା, ସମସ୍ତଙ୍କର ମନକେ ଶାନ୍ତି କର୍ମା, କାହାକେ ଅଶାନ୍ତି ନାଇଁ କରୁ। ନନିଲୋ, କିଛି ନାରୀ ଶିକ୍ଷା ଆଲୋଚନା କରି ସାରିଲା ପରେ କାଁ ବୋଲେ ହେ ଲଭ୍ ଷ୍ଟୋରିକେ ଯିମା। Love story. ତାରପରେ ଲଭ୍ ଷ୍ଟୋରି ଆରମ୍ଭ ଯିମା। ନାଇଁ କା? ହେ ନନି। ମା ଗୋ ମାଉସୀ ମୋର ଯେତେ ଅଛ ବସି ଗୋ ମା ମାନେ, ମନ କାନ ଦେଇ ଶୁନ। ଏ ନନି, ମୋର ମା ମାନେ ଲକ୍ଷେ ଟଙ୍କାର ଝୁମରା ଛାଡ଼ି ଦେଇ କରି ଆସିକରି ଦେଖ ତାକର ଭାବ ଭକ୍ତି, ସମସ୍ତେ ହେ କାଦ ଭିତରେ ବସିଛନ୍। ହେ ନନି, ମନେ ବହୁତ ଗର୍ବ ଲାଗୁଛେ ଲୋ ବନି। ରାଧା କୃଷ୍ଣଙ୍କର ଭାବ ଭକ୍ତି ଗୁଣଗାଥା ଶୁନବାର ଲାଗି ମା ମାନେ କେତେ ଭାବ ଭକ୍ତିର ସହିତ ବସିଛନ୍। ନନିଲୋ, ତାଙ୍କର ଲାଗି ନାରୀ ଶିକ୍ଷା ଆଲୋଚନା କର୍ମା। ନହେଲେ ଭଲ ନାଇଁ ହୁଏ। ମା ଗୋ ମାଉସୀ ମୋର ଯେତେ ଅଛ ବସି ଗୋ ମା ମାନେ, ମନ କାନ ଦେଇ ଶୁନ। ସେ ନାରୀ ମାନଙ୍କର ସିନ୍ଦୁର ମଖା କଥା ଗୋ ମା ମାନେ, ମୁଇଁ ବୁଝେଇ କହେମି ଇନ। ପୁରାଣର ଜ୍ଞାନ ବିଧିର ବିଧାନ ଗୋ, ବିଧିର ବିଧାନ। ପୁରାଣର ଜ୍ଞାନ ବିଧିର ବିଧାନ ଗୋ, ବିଧିର ବିଧାନ। ମାମୁଁ ଗୋ, ଯେନ୍ଟା ପୂର୍ବ ପୁରୁଷ ମାନେ, ଋଷି ମୁନି ମାନେ ଲେଖି ଯାଇଛନ୍, ଯାହା କହିଅଛ ଋଷି ମୁନି ଗୋ ମା ମାନେ, ଯାହା କହିଅଛ ଋଷି ମୁନି ଗୋ ମା ମାନେ, ମୋର କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ଯଦି ବି ଏତ୍କି ଦିନ ତକ୍ ସିନ୍ଦୁର ଲଗାବାର ନୀତି ନିୟମ ନୁହେଁ ଜାନ, ଟିକେ ମନ ଧ୍ୟାନ ଦେଇକରି ଶୁନି କରି କାର୍ଯ୍ୟରେ ଲଗାବ ବୋଇଲେ ତମର ମଙ୍ଗଳ ହେବା ଗୋ ମା ମାନେ। ଏଇଟା ପୁରାଣ ଶାସ୍ତ୍ରର ବାଣୀ, ଏଇଟା ନାରୀ ଶିକ୍ଷାର କାହାଣୀ। ଏଇଟା ପୁରାଣ ଶାସ୍ତ୍ରର ବାଣୀ, ଏଇଟା ନାରୀ ଶିକ୍ଷାର କାହାଣୀ ଗୋ ମା ମାନେ। କଥା ଟିକେ, କଥା ଟିକେ, କଥା ଟିକେ ଥିବ ମାନି, ମା ମାନେ କଥା ଟିକେ ଥିବ ମାନି। ଇଟା ପୁରାଣ ଶାସ୍ତ୍ରର ବାଣୀ, ଇଟା ନାରୀ ଶିକ୍ଷାର କାହାଣୀ, ଇଟା ଇଟା ପୁରାଣ ଶାସ୍ତ୍ରର ବାଣୀ, ଇଟା ନାରୀ ଶିକ୍ଷାର କାହାଣୀ ଗୋ ମା ମାନେ। କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ମୋର ମା ମାନେ କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ସର୍ବପ୍ରଥମରେ ବୁଝାମା, ମା ମାନେ ଆକ୍ଚୁଆଲି କେତେ ଜାଗାରେ ଲଗାବାର କଥା ସିନ୍ଦୁର। ଏ ନନୀ, ଚାରି ସ୍ଥାନରେ ଯେ ସିନ୍ଦୁର ଧାରଣ, ଶାସ୍ତ୍ରୀୟ ମତେ ପ୍ରମାଣ, ମୋର ମା ମାନେ ଶାସ୍ତ୍ରୀୟ ମତେ ପ୍ରମାଣ। ଚାରି ସ୍ଥାନରେ ଯେ ସିନ୍ଦୁର ଧାରଣ ଗୋ, ଶାସ୍ତ୍ରୀୟ ମତେ ପ୍ରମାଣ, ମୋର ମା ମାନେ ଶାସ୍ତ୍ରୀୟ ମତେ ପ୍ରମାଣ। ସିନ୍ଥିରେ, କପାଳେ, କଣ୍ଠରେ, ଶଙ୍ଖାରେ ରହିଛି ଏହା ପ୍ରମାଣ, ମୋର ମା ମାନେ ରହିଛି ଏହା ପ୍ରମାଣ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ, ବିଧିର ବିଧାନ। ଯାହା କହିଅଛ ଋଷି ମୁନି ଗୋ ମା ମାନେ, କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ମୋର ମା ମାନେ କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ମା ମାନେ ଗୋ, ଯେତେବେଳେ ସିନ୍ଦୁର ଲଗାଉଛ, ପହିଲା ମୁଣ୍ଡରେ ଓଢ଼ଣୀ ଦେବ, ଆର୍ ଓଢ଼ଣା ତଳେ ହିଁ ସିନ୍ଦୁର ଲଗା ହେସି। ଯେନ୍ ମା ମାନେ ବିନା ଓଢ଼ଣାରେ ସିନ୍ଦୁର ଲଗାଉଛ, ହେଟା ସିନ୍ଦୁରର ଅପମାନ ହଉଛି, ସ୍ୱାମୀଙ୍କର ଆୟୁଷ ହାନି ହଉଛି। ହିନ୍ଦୁ ଶାସ୍ତ୍ର, ହିନ୍ଦୁ ପରମ୍ପରା କହୁଛେ ଯେ ସେଇ ସଧବା ନାରୀ ମାନେ ପହିଲା ଗାଧି ଗୁଧା କରି ଆସବ। ଏ ନନୀ, ଅଧା ମା ମାନେ ନାଇଁ ଗାଧି କରି ବି ସିନ୍ଦୁର ଲଗେଇ ଦେସନ୍, ହେଟା ବି ସିନ୍ଦୁରର ଅପମାନ ହଉଛି। ପହିଲା ଗାଧି ଫାଧି କରି ଆସବ ଗୋ ମା ମାନେ, ଆର୍ ମୁଣ୍ଡରେ ଓଢ଼ଣୀ ଦେବ, ଆର୍ ଓଢ଼ଣା ତଳେ ତୁଳସୀ କାଠିରେ ସିନ୍ଦୁର ଲଗା ହେସି। କେତେ ଜାଗାରେ ଲଗାବାର କଥା? ଚାର୍ ଜାଗାରେ ଲଗାସନ୍। ପହିଲା ହଉଛେ ସିନ୍ଥିରେ, 2 ନମ୍ବର କପାଳରେ, 3 ନମ୍ବର କଣ୍ଠରେ, ଆର୍ 4 ନମ୍ବର ଶଙ୍ଖାରେ। ଚାର୍ ଜାଗାରେ ହିଁ ଲଗା ହେସି। ମା ମାନେ ପାଞ୍ଚ ଜାଗାରେ ବି ଲଗାଉଛନ୍, ଛଅ ଜାଗାରେ ବି ଲଗାଉଛନ୍, ଯାହାର ଯେନ୍ତା ଇଚ୍ଛା କରୁଛନ୍। ହେଲେ ଯେନ୍ତା ଶାସ୍ତ୍ରରେ ପ୍ରମାଣ ଅଛେ, କେବଳ ଚାର୍ ଜାଗାରେ ହିଁ ଲଗାବାର କଥା। ଚାରି ସ୍ଥାନରେ ଯେ ସିନ୍ଦୁର ଧାରଣ ଗୋ, ଶାସ୍ତ୍ରୀୟ ମତେ ପ୍ରମାଣ, ମୋର ମା ମାନେ ଶାସ୍ତ୍ରୀୟ ମତେ ପ୍ରମାଣ। ସିନ୍ଥିରେ, କପାଳେ, କଣ୍ଠରେ, ଶଙ୍ଖାରେ ରହିଛି ଏହା ପ୍ରମାଣ, ମୋର ମା ମାନେ ରହିଛି ଏହା ପ୍ରମାଣ। ଚାରି ସ୍ଥାନରେ ଯେ ସିନ୍ଦୁର ଧାରଣ ଗୋ, ଶାସ୍ତ୍ରୀୟ ମତେ ପ୍ରମାଣ, ମୋର ମା ମାନେ ଶାସ୍ତ୍ରୀୟ ମତେ ପ୍ରମାଣ। ସିନ୍ଥିରେ, କପାଳେ, କଣ୍ଠରେ, ଶଙ୍ଖାରେ ରହିଛି ଏହା ପ୍ରମାଣ, ମୋର ମା ମାନେ ରହିଛି ଏହା ପ୍ରମାଣ। ପୁରାଣର ଜ୍ଞାନ ବିଧିର ବିଧାନ, ପୁରାଣର ଜ୍ଞାନ ବିଧିର ବିଧାନ, ବିଧିର ବିଧାନ। ମୋର କଥା ଟିକେ ଥିବ ମାନି ଗୋ ମା ମାନେ, କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ନନି ଲୋ, ଆର୍ କାଁ ହେଇଛେ ଜାନିଛ ଲୋ? ମା ମାନେ ଗୋ, କେବଳ ଚାରଟା ଜାଗାରେ ଲଗାବାର କଥା, ସିନ୍ଥିରେ, କପାଳରେ, କଣ୍ଠରେ ଆର୍ ଶଙ୍ଖାରେ। ହେଲେ ପହେଲା ଯେନ୍ ସିନ୍ଥିରେ ସିନ୍ଦୁର ଲଗାଉଛନ୍, ସେହି ସମୟରେ କେନ୍ ଦେବୀ ଦେବତାଙ୍କୁ ଡାକବାର କଥା? ବୁଝାମା? ବୁଝାଇ ଦିଅ। ନାୟିକା। ସିନ୍ଥିରେ ସିନ୍ଦୁର ଧାରଣ ବେଳରେ ଲକ୍ଷ୍ମୀକୁ ହୃଦେ ସ୍ମରିବ, ମୋର ମା ମାନେ ଲକ୍ଷ୍ମୀକୁ ହୃଦେ ସ୍ମରିବ। ସିନ୍ଥିରେ ସିନ୍ଦୁର ଧାରଣ ବେଳରେ ଲକ୍ଷ୍ମୀକୁ ହୃଦେ ସ୍ମରିବ, ମା ମାନେ ଲକ୍ଷ୍ମୀକୁ ହୃଦେ ସ୍ମରିବ। ଧନ ଜନ ଗୋପ ଲକ୍ଷ୍ମୀ ଦିଅ ବୋଲି ମନ ମଧ୍ୟରେ ଚିନ୍ତିବ, ମୋର ମା ମାନେ ମନ ମଧ୍ୟରେ ଚିନ୍ତିବ। ମା ମାନେ ଗୋ, ଯେତେବେଳେ ସିନ୍ଥିରେ ସିନ୍ଦୁର ଲଗାଉଛ, ସେହି ସମୟରେ ସେହି ମା ଲକ୍ଷ୍ମୀଙ୍କୁ ଡାକ। କାହାକେ, କାହାକେ? ସେହି ମା ଲକ୍ଷ୍ମୀଙ୍କୁ ଡାକବ। ଆର୍ ବଲବ କି, ଗୋ ମା ଲକ୍ଷ୍ମୀ ମାତା, ମୋର ଘରକେ ଗୋ ମା, ମୋର ଗୃହକେ ଧନ, ଜନ, ଗୋପ ଲକ୍ଷ୍ମୀରେ ପରିପୂର୍ଣ୍ଣ କରିଦିଅ ଗୋ ମା ବୋଲି ଡାକବ। ଆର୍ ତାରପରେ ସିନ୍ଥିରେ ସିନ୍ଦୁର ଲଗାବ। ହେନ୍ତି ହେନ୍ତି ନ ସିନ୍ଦୁର ଲଗା ନାଇଁ ହେସି। ସେ ଲକ୍ଷ୍ମୀଙ୍କୁ ଡାକବ, ଧନ, ଜନ, ଗୋପ ଲକ୍ଷ୍ମୀ, ମୋର ଘରକେ ପରିପୂର୍ଣ୍ଣ କରିଦିଅ ଗୋ ମା ଲକ୍ଷ୍ମୀ ବୋଲି ଲକ୍ଷ୍ମୀକୁ ଡାକବ। ଆର୍ ସିନ୍ଥିରେ ସିନ୍ଦୁର ଲଗାବ। ନାଇଁ କା? ଏଇଟା ପୁରାଣ ଶାସ୍ତ୍ରର ବାଣୀ, ଏଇଟା ନାରୀ ଶିକ୍ଷାର କାହାଣୀ ଗୋ ମା ମାନେ। କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ହଁ, ହଁ। କଜଲ ଗଛ ରସ ଥିପେ ଥପ ଥପ। ହଁ, ହଁ। ଏ ଗୋ। ଏକଲା ଦୁକଲା ଦେଖଲେ ନନି, ଆମ ମାନେ, ଏ ମାନେ, କେନ୍ତା ଲାଗ୍ସି ମ? ଏରେ, ସେମି ପତର ନେମେ। ଏରେ, ସେମି ପତର ନେମେ। ତୋର ମା ବୁଆ କାଁ କରବେ, ଆଗ ମାନେ, ଏ ମାନେ, ଏ ମାନେ ଦାଦା ମୋହନି ଲଗେଇ ଦେମି ବୋଲଛନ୍ ତୋତେ। ମୋହନି ଲଗେଇ ଦେମି ବୋଲଛନ୍। ଏ କଥା। ନାଇଟ୍ ଡ୍ୟୁଟି କରସି, ନାଇଟ୍ ଡ୍ୟୁଟି, ନାଇଟ୍ ଡ୍ୟୁଟି। ନନି ଲୋ, ଆର୍ କାଁ ହେଇଛେ ଜାନିଛ ଲୋ? ମାମୁଁ ଗୋ, କେତେ ଜାଗାରେ ସିନ୍ଦୁର ଲଗାବାର କଥା ବୁଝେଇ ଦେଲା। ଯେତେବେଳେ ମା ମାନେ ପହିଲା ସିନ୍ଥିରେ ଲଗାବେ, ସେଇ ମାତା ଲକ୍ଷ୍ମୀଙ୍କୁ ଡାକବାର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ଧନ, ଜନ, ଗୋପଲକ୍ଷ୍ମୀରେ ପରିପୂର୍ଣ୍ଣ କରିଦିଅ ମୋର ଘରକେ ବୋଲି କହିବାର କଥା। 2 ନମ୍ବର କେନ୍ଟା ଆସବା? କେନ୍ଟା ଆସବା? କପାଳ। ଆଚ୍ଛା, ଆଚ୍ଛା। ଯେତେବେଳେ ମା ମାନେ କପାଳରେ ସିନ୍ଦୁର ଲଗାଉଛ, ଆର୍ ଗୁଟେ କଥା, ବିଶେଷ କଥା କହିବାକେ ଯାଉଛେ। କାଣା କହ ତ? ମା ମାନେ ଏବେ ସିନ୍ଦୁର ବଦଳରେ ସମସ୍ତେ ଫ୍ୟାସନ କରିକି ଟିକଲି ମାଖୁଛ। ଟିକଲି ଯେନ୍ ମାଖୁଛ ଗୋ ମା ମାନେ, ହେଟା ସ୍ୱାମୀ ମାନଙ୍କର ଆୟୁଷ ହାନି ହଉଛେ। ହିନ୍ଦୁ ନାରୀ ମାନେ କେବଳ ସିନ୍ଦୁର କପାଳରେ ଲଗାବାର କଥା। ଟିକଲି ମାଖବାରଟା ସମ୍ପୂର୍ଣ୍ଣ ଭୁଲ, ଏଟା ବିବାହିତା ମହିଳା ମାନେ। ମାମୁଁ ଗୋ। ମା ମାନେ ଗୋ, ଆଜି ଠାରୁ ସିନ୍ଦୁର ମାଖବାର ଆରମ୍ଭ କର। ହେ ଟିକଲିକେ ଛାଡ଼ି କରି ସ୍ୱାମୀଙ୍କର ଯଦି ଆୟୁଷ ବଢ଼ୁ ବୋଲି ଭାବୁଛ ବୋଇଲେ କପାଳରେ କେବଳ ସିନ୍ଦୁର ଟିକା ହିଁ ମାଖୁଅ। ନନି ଲୋ, କପାଳରେ ସିନ୍ଦୁର ଲଗାଲା ବେଲେ କାହାକେ ଡାକବେ ଜାନିଛ? କପାଳେ ସିନ୍ଦୁର ଧାରଣ ବେଳରେ ଚଣ୍ଡୀ ମା ତାଙ୍କୁ ସ୍ମରିବ, ମୋର ମା ମାନେ ଚଣ୍ଡୀ ମା ତାଙ୍କୁ ସ୍ମରିବ। କପାଳେ ସିନ୍ଦୁର ଧାରଣ ବେଳରେ ଚଣ୍ଡୀ ମା ତାଙ୍କୁ ସ୍ମରିବ, ମୋର ମା ମାନେ ଚଣ୍ଡୀ ମା ତାଙ୍କୁ ସ୍ମରିବ। ସ୍ୱାମୀଙ୍କର ଦୁଃଖ ଖଡ଼ଗେ ଛେଦବନି ମନ ମଧ୍ୟରେ ଜିତିବ, ମୋର ମା ମାନେ ମନି ମନରେ ଜିତିବ। ନନି ଲୋ, ଯେତେବେଳେ ମା ମାନେ କପାଳରେ ସିନ୍ଦୁର ଲଗାବ, ସେହି ସମୟରେ ସେହି ମା ଚଣ୍ଡୀ ଦେବୀଙ୍କୁ ସ୍ମରଣ କରବ। ବଲବ କି, ଗୋ ମା ଚଣ୍ଡୀ ଦେବୀ, ମୋର ସ୍ୱାମୀଙ୍କର ଦୁଃଖ, କ୍ଲେଶ, ଦୁର୍ଦ୍ଦଶା ସବୁ ତମର ଖଡ଼ଗରେ ଛେଦି ଦିଅ ଗୋ ମା। ଆର୍ ମୋର ସ୍ୱାମୀଙ୍କର ଆଗେ ଆଗେ ସବୁବେଲେ ଥ ଯେ, ମୋର ସ୍ୱାମୀଙ୍କର ଅଗି ଗୁଡ଼ା କଟା ନାଇଁ ଲାଗୁ ବୋଲି ସେଇ ଚଣ୍ଡୀ ମାତାଙ୍କୁ ଡାକବାର କଥା। ଇ କପାଳରେ ଲଗାଲା ବେଲେ ମା ଚଣ୍ଡୀଙ୍କୁ ଡାକବାର କଥା। ନାଇଁ କାଁ ଲୋ ବନି? ଏଇଟା ପୁରାଣ ସତର ବାଣୀ, ଇଟା ନାରୀ ଶିକ୍ଷାର କାହାଣୀ ଗୋ ମା ମାନେ। କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି। ନନି ଲୋ, ମା ଗୋ, ଆମର୍ ବଉରା କେନ୍ତା ହଉଛନ୍। ମାମୁଁ ଗୋ, ପିଲା ଗୋ, ଆମର୍ ନନିର ଭାଗ୍ୟ ଭଲ୍ ଯେ ଆଜି ଟିକେ ଖାଲି ତଲେ ନାଇଁ ହେଲା। ହଁ। ନନି ଲୋ, ସର୍ବପ୍ରଥମରେ ସିନ୍ଥିର କଥା ବୁଝାଲା, 2 ନମ୍ବର କପାଳର କଥା ବୁଝାଲା। କଣ୍ଠ, ଯେନ୍ଟା କି ସମ୍ବଲପୁରୀ ଭାଷାରେ ଟଟି ବୋଲି କହେସନ୍। ହେ ଟଟି ଥି ଯେନ୍ ସିନ୍ଦୁର ଟିକେ ଲଗାସ ଗୋ ମା ମାନେ, ହେନେ ସିନ୍ଦୁର ଲଗାଲା ବେଲେ କେନ୍ ଦେବୀ ଦେବତାଙ୍କୁ ଡାକବାର କଥା? ମନ ଦେଇକରି ଶୁନ। କଣ୍ଠରେ ସିନ୍ଦୁର ଧାରଣ ବେଳରେ ସରସ୍ୱତୀଙ୍କୁ ଡାକିବ, ମୋର ମା ମାନେ ସରସ୍ୱତୀଙ୍କୁ ଡାକିବ। କଣ୍ଠରେ ସିନ୍ଦୁର ଧାରଣ ବେଳରେ ସରସ୍ୱତୀଙ୍କୁ ଡାକିବ, ମୋର ମା ମାନେ ସରସ୍ୱତୀଙ୍କୁ ଡାକିବ। ସ୍ୱାମୀ ମୋର କର୍କଶ ବାକ୍ୟ ନ କୁହନ୍ତୁ ବୋଲି ମନରେ ଚିନ୍ତିବ, ମୋର ମା ମାନେ ବୋଲି ମନରେ ଚିନ୍ତିବ। ମା ମାନେ ଗୋ, ଯେତେବେଳେ କଣ୍ଠରେ ସିନ୍ଦୁର ଟିକେ ଲଗେଇ ଦେସ, ସେହି ସମୟରେ ସେହି ମା ସରସ୍ୱତୀ ଦେବୀଙ୍କୁ ଡାକବ। ସରସ୍ୱତୀ ଦେବୀଙ୍କୁ ଆର୍ ବଲବ କି, ଗୋ ମା ସରସ୍ୱତୀ, ମୋର୍ ସ୍ୱାମୀଙ୍କର କଣ୍ଠରେ ତୁମେ ଯାଇକରି ବସ ଯେ, ମୋର୍ ସ୍ୱାମୀ କେବେ କାହାକେ ଖରାପ କଥା ନାଇଁ କହୁନ୍, ମୋର୍ ସ୍ୱାମୀ କେବେ କାହାକେ କର୍କଶ ବାକ୍ୟ ନାଇଁ କହୁନ୍। ମୋର୍ ସ୍ୱାମୀଙ୍କର କଣ୍ଠରେ ଯାଇକରି ତୁମେ ବସ ଯେ, ସମସ୍ତଙ୍କର ମନରେ ସୁଖ ଶାନ୍ତି ସବୁବେଲେ ଭରି ଦେଉଥାଉନ୍ ଗୋ ମା ସରସ୍ୱତୀ ବୋଲି ସେଇ ଦେବୀ ସରସ୍ୱତୀଙ୍କୁ ଡାକବ ଆର୍ କଣ୍ଠରେ ସିନ୍ଦୁର ଲଗାବ। ନନି ଲୋ, ଇଟା ପୁରାଣ ଶାସ୍ତ୍ରର ବାଣୀ, ଇଟା ନାରୀ ଶିକ୍ଷାର କାହାଣୀ ଗୋ ମା ମାନେ। କଥା ଟିକେ, କଥା ଟିକେ, ମୋର୍ କଥା ଟିକେ ଥିବ ମାନି। ଗଲା, କପାଳର କଥା ଗଲା, କଣ୍ଠର କଥା ଗଲା, ତାରପରେ ବାକି ରହେଲା ସଂସାରେ ଯେନ୍ ମା ମାନେ ସିନ୍ଦୁର ଟିକେ ଲଗେଇ ଦେସନ୍, ସେହି ସମୟରେ କାହାକେ ଡାକବାର କଥା ବୁଝେଇ ଦେମା। ନେକା ସଂସାରେ ସିନ୍ଦୁର ଲଗାଇଲା ବେଳେ ସାବିତ୍ରୀଙ୍କୁ ଯେ ଡାକିବ, ମୋର ମା ମାନେ ସାବିତ୍ରୀଙ୍କୁ ଯେ ଡାକିବ। ସଂସାରେ ସିନ୍ଦୁର ଲଗାଇଲା ବେଳେ ସାବିତ୍ରୀଙ୍କୁ ଯେ ଡାକିବ, ମୋର ମା ମାନେ ସାବିତ୍ରୀଙ୍କୁ ଯେ ଡାକିବ। ଶଙ୍ଖାକୁ ମୋହର ବଜ୍ର କର ବୋଲି ମନ ମଧ୍ୟରେ ଚିନ୍ତିବ, ମୋର ମା ମାନେ ମନ ମଧ୍ୟରେ ଚିନ୍ତିବ। ମା ମାନେ ଗୋ, ଯେତେବେଳେ ଶଙ୍ଖାରେ ସିନ୍ଦୁର ଟିକେ ଏନ୍ତା କରି ଲଗେଇ ଦେସ, ସେହି ସମୟରେ ସେହି ମା ସାବିତ୍ରୀ ଦେବୀଙ୍କୁ ଡାକବ ଆର୍ ବଲବ କି, ଗୋ ମା ସାବିତ୍ରୀ ଦେବୀ, ତମେ ଯେନ୍ତା ଯମ ଠାନୁ ତମର ସ୍ୱାମୀକେ ଛଡ଼ାଇ ଆଣିଛ, ହେନ୍ତା ମୋର୍ ଶଙ୍ଖାକେ ବି ହେନ୍ତା ବଜ୍ର କରିଦିଅ ଗୋ ମା। ମୋର୍ ସ୍ୱାମୀ ସବୁବେଳେ ମୋର୍ ପାଖେ ପାଖେ ଥାଉନ୍, ମୋର୍ ଇହ ପର କାଳର ଦେବତା ସବୁବେଳେ ମୋର୍ ପାଖେ ଥାଉନ୍ ଗୋ ମା ବୋଲି, ମୋର୍ ଶଙ୍ଖା ସିନ୍ଦୁର ବଜ୍ର କର ବୋଲି ସାବିତ୍ରୀ ଦେବୀଙ୍କୁ ଡାକବ ଆର୍ ଶଙ୍ଖାରେ ସିନ୍ଦୁର ଟିକେ ଲଗେଇଦେବ। ନନି ଲୋ, ଇ ସବୁ ଯଦି ପାଳନ କରବ ଗୋ ମା ମାନେ, ତମର ମଙ୍ଗଳ ହେବା। ସଂସ୍କୃତରେ ଶ୍ଲୋକଟେ ପ୍ରମାଣ ଅଛି। କାଁ ବୋଲି ଅଛେ? ଇ ସିନ୍ଦୁର ବାବଦରେ। ହଁ। କାଁ ବୋଲି? କାଁ ବୋଲି? ସୀମନ୍ତେ ସାଗର କନ୍ୟା, କପାଳ ମଧ୍ୟେ ଚଣ୍ଡିକା, କଣ୍ଠେ ସରସ୍ୱତୀ ଦେବୀ, ଶଙ୍ଖା ମଧ୍ୟେ ତୁ ସାବିତ୍ରୀ। ଇଟା ସଂସ୍କୃତରେ ପ୍ରମାଣ ଅଛି। ସୀମନ୍ତେ ସାଗର କନ୍ୟା, କପାଳ ମଧ୍ୟେ ଚଣ୍ଡିକା, କଣ୍ଠେ ସରସ୍ୱତୀ ଦେବୀ, ଶଙ୍ଖା ମଧ୍ୟେ ତୁ ସାବିତ୍ରୀ। ଏଇଟା ପୁରାଣ ଶାସ୍ତ୍ରର ବାଣୀ, ଏଇଟା ନାରୀ ଶିକ୍ଷାର କାହାଣୀ ଗୋ ମା ମାନେ। କଥା ଟିକେ, କଥା ଟିକେ, କଥା ଟିକେ ଥିବ ମାନି। ମୋର୍ ମା ମାନେ କଥା ଟିକେ, ମୋର୍ କଥା ଟିକେ, ମୋର୍ କଥା ଟିକେ ଥିବ ମାନି। ନନି ଲୋ, ଯାହା ହେଲା ହେଲା ନଲୋ ବନି। ମା ମନକେ ଲାଗି ନାରୀ ଶିକ୍ଷା ବି ଆଲୋଚନା କଲା।